ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ମା ସମଲେଇଙ୍କର କୃପାରୁ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଜି ଦିନ ହେଇଗଲାନ ସୋମବାର ଆଉ ତାରିଖ ହେଇଗଲାନ 16 ତାରିଖ। ତ ଇଟା ଦେଖୁନ୍, ସକାଲ ସକାଲ ଟାଇମ୍ ଯେନ୍ଟା ହଉ, ମୁଇଁ ଶାଗ୍ ସୁଗା ବାଛି ପକଉଛେଁ। ଆଉ ଇଟା ଦେଖୁନ୍, ମୋର୍ ନାତିକେ, ସେ କେଡ଼େଟେ ଟ୍ରେନ୍ ବନେଇଛେ ବାଡ଼ିରେ ଧରିକରି। ଆଉ ତାର୍ ହାତେ ବି ସେ ବନଉଥିସି ଆଉ ତାର୍ ବାଡ଼ି ବୁଡ଼ା ବି ସେ ରଖିଛେ। ଟ୍ରେନ୍ ବନଉଛେ ତ ଏରୋପ୍ଲେନ୍ ବି ବନଉଥିସି ଆଉ ହେନ୍ତା ଫୋନ୍ କରୁଥିସି, କାନେ ତାର୍ ଆକ୍ଟିଂ କରୁଥିସି, ହେଟା କଥା ହଉଥିସି। ତ ମୁଇଁ ତାର୍ ସାଙ୍ଗେ କଥା ହେଇକରି ମୋର୍ ଶାଗ୍ ବଛା ବି ସରିଗଲାନ ଆଉ ନାଇଁନ। ଆଉ ଇହାଛେନ୍ ଟିକେ ପୋକ୍ ଲାଗିଛନ୍, ସେଥିର୍ଲାଗି ବୋଲି ଟିକେ ବଛା ପଡୁଛେ, ବେଶୀ ଟାଇମ୍ ଲାଗୁଛେ। ଆଉ ଇଟା ମୋର୍ ପୁଅ କେତେ ଦିନୁ ପୁରୀ ମନ୍ କରିଥିଲା, ତ କେତେବେଲେ ପୁରୀ କରି ନାଇଁ ପାରୁଥାଇ। ତ ଇଟା ହଉଛେ ଉପର ବେଲା ଟାଇମ୍ ଆଉ ପୁରୀ କରିଛେଁ ଦେଖୁନ୍। ବାଧ୍ୟ ଏକା ଯେତେବେଲେ ମୁଇଁ ରୁଟି କଲି, ମତେ ଲାଗଲା କି ମୁଇଁ ସମସ୍ତଙ୍କର୍ ଲାଗି ରୁଟି କରୁଛେଁ, ହେଲେ ମୋର୍ ଛୁଆ ପୁରୀ ଖାଏବା, ତ ମୁଇଁ ପୁରୀ ଦୁଇ ପଟ ଛାନି ପାରୁଛେଁ ବଏଲି। ଆଉ ହେନ୍ତା ଭାବିକରି ଆଜି ପୁରା ମନ୍ ଲଗେଇକରି କରିଛେଁ। ତ ତାମାନେ ଜୋର୍ ସେ ଯେନ୍ତା ବଲସନ୍ ନିକେ ହେନ୍ତା, ତ ମନ୍ ପୁରା ଆଜି ନାଇଁ ଅଲଗେନ, ଆର୍ ବାଧ୍ୟ ଏକା ତାର୍ ଲାଗି କର୍ମି ବୋଲି ଭାବିଛେଁ, ମାତର୍କେ କର୍ମି ବୋଲି କରୁଛେଁ। ଦେଖୁନ୍, ସବ୍ କଥା ବି ସବୁଦିନ ସମସ୍ତେ ରୁଟି ଖାଉଛନ୍, କରୁଛେଁ, ଆର୍ ହେଲେ ମୋର୍ ଛୁଆମାନେ ତ କେବେ ରୁଟି ନାଇଁ ଖାନ୍ କି ମୁଇଁ ବି ରୁଟି ନାଇଁ ଖାଏଁ। ତ ସେ ପୁରୀ ମନ୍ କରସି ତ କେତେବେଲେ ଦେଖୁନ୍, ମୁଇଁ ପୁରୀ ଦୁଇ ପଟ ଛାନିକି ଦେଇ ନାଇଁ ପାରେ। ତ ମତେ ଖରାପ୍ ଲାଗଲା। 10 ଦିନ ଗଲା, 15 ଦିନ ଗଲା ପରେ ତାପରେ ମୋର୍ ପୁଅ ସବୁବେଲେ କହେଲା, "ମା, ତୁଇ ସମସ୍ତଙ୍କର୍ ଲାଗି ରୁଟି କରୁଛୁ, ହେଲେ ମୋର୍ ଲାଗି ପୁରୀ ଦୁଇ ପଟ ଟିକେ ଦେଲେ ଛାନି ଦଉଛୁ" ବଏଲା। ତ କେନ୍ତା ଖରାପ୍ କଥାଟେ ଦେଖୁନ୍। ତ ମତେ ବହୁତ୍ ହି ଖରାପ୍ ଲାଗଲା, ମତେ ଶେଷରେ ଲାଗଲା ତ ହଁ, ସତ୍ କଥା ବୋଇଲି। ତ ତାର୍ ବାପା ବି କହେଲେ, "ଏତେ ଘାଣ୍ଟି ହଉଛ, ହେଲେ ନିଜର୍ ଛୁଆର୍ ଲାଗି ଦୁଇ ପଟ କରି ନାଇଁ ପାରୁଛ" ବଏଲେ। ତ ସତ୍ କଥା, ଏତେ ଲୁକେ କାଁ କର୍ମା, ତାହାକେ ନାଇଁ ଦେଲେ, ତାହାକେ ନାଇଁ ଦେଲେ ଭଲ୍ ନାଇଁ ଲାଗେ ଲୁକର୍ ମନ୍ଟା, ସେଥିର୍ ଲାଗି ବୋଲିକରି ବି ମୁଇଁ ନାଇଁ କରେ, ସତ୍ କହେବାର୍ କେ ଗଲେ। ବାକି କାଁ, ସମସ୍ତେ ତ ରୁଟି ଖାଉଛନ୍ ଆଉ ସେ ଅଟା ଖାଉଛନ୍, ଆଉ ପୁରୀ ଦୁଇ ପଟ ଛାନିଦେଲେ ତ ସେ ଖାଏତା, ହେନ୍ତା ଭାବିକରି କେନ୍ତା କହେଲେ, ତାପରେ ମୁଇଁ କଲି। ଆଉ ଇଟା ଦେଖୁନ୍, ରାତିରେ ମୁଇଁ ଚନା ବୁତୁରେଇ ଦେଇଥିଲି, ତ ମୁଇଁ ଚନା ମସଲା କରିଦେମି। ସେ ଭାବିଥିଲା କାବଲି ଚନାର ମସଲା ଖାଏମି ଆଉ ପୁରୀ ଖାଏମି ବୋଲିକରି, ହୋଟେଲ୍ ବାଗି ଯେନ୍ତା ଲାଗ୍ବା ହେନ୍ତା ଖାଏମି ଗୋ ମା ବୋଲୁଥିଲା। ତ ହେନ୍ତା ମୁଇଁ ବନେଇ ଦେଇଛେଁ ଦେଖୁନ୍। ଆଉ ଇଟା ଦେଇଛେଁ ମୁଇଁ ଅଦା, ଲେସୁନ୍ ଆଉ ପିଆଜ୍ ଆଉ ଜିରା କମ୍ ଦେଇଛେଁ, ଦୁଇ ଚାରିଟା ନ ଦେଇଛେଁ, ହେତେ ନାଇଁ ଦେଇ, ଦୁଇ ଚାରିଟା ବେଲେ ହେତେ କମ୍ ନ ଦେଇଛେଁ। ତ ହେଟାକେ ମୁଇଁ ବାଟିଦେଲି, ପହେଲା ତେଜ୍ ପତର୍ ଟିକେ ଦେଇଦେଲି, ଦେଖିଲେ, ମସଲାକେ ଦେଇଦେଲି। ଆଉ ଇଟା ସବୁ ଗୁଣ୍ଡ ମାନେ ପକେଇ ଦଉଛେଁ, ଯେନ୍ଟା ଧନିଆ ଗୁଣ୍ଡ, ଜିରା ଗୁଣ୍ଡ ଆଉ ମିର୍ଚା ଗୁଣ୍ଡ ଆଉ ହଲ୍ଦି, ଏତ୍କି ଦେଇକରି ମୁଇଁ ହେଟାକେ ଟିକେ ଭଲ୍ କରି ଭାଜ୍ମି। ଆଉ ଏତ୍କି ଦେଲାକେ ତ ପୁରା ମହକି ଗଲା ଘର୍ ଦୁଆର୍ ବି, ବାସ୍ନା ବହୁତ୍ ବଢ଼ିଆ ଆସ୍ଲା। ତ ଦେଖୁନ୍, ଆମେ ବେଶୀ ଲୋକ୍ ବୋଲିକରି ବେଶୀ ମସଲା ପିସଉଛୁଁ, ଆଉ ନାଇଁ ପିସାଲେ ଆମର୍ ମସଲା ଆମର୍ ତୁନ୍ରେ ଲାଗ୍ବାର୍ ବି ନାଇଁ। ଆଉ ଏନ୍ତା ଟିକେ ଟଞ୍ଚେ ଯଦି ରାନ୍ଧବ ନେ, ତ ଗୁଣ୍ଡ ମାନେ ଦେଲେ ଭଲ୍ ହଉଛେ, ଭଲ୍ ଲାଗୁଛେ ବି। ଆଉ କେନ୍ତା ଯେ ବେଶୀ ରାନ୍ଧଲେ ଟିକେ ଭଲ୍ ନାଇଁ ଲାଗ୍ବାର୍। ଗୁଣ୍ଡ ଦେଲେ ନି କାଁ ସବୁ ତୁନ୍ ମାନେ ଛାଡ଼ି ଛାଡ଼ି ଯାଉଛେ, ସବୁ ଝୋଲ୍ ଅଲଗା ଆଉ ଫଲ୍ ଅଲଗା ହଉଛେ। ସେଥିର୍ଲାଗି ବୋଲିକି ଆମକୁ ପୁରା ଗୁଟେ ଗୁଟେ ଜାର୍ ମସଲା ବାଟ୍ବାର୍ କେ ପଡ଼୍ସି ସବୁ ତୁନ୍ ଶାଗ୍ରେ ଦେବାର୍ ଲାଗି ଏକା। ତ ଇଟା ଦେଖୁନ୍, ମୋର୍ ମସଲା ବି ଟିକେ ହେଇ ଆସ୍ଲାନ ଆଉ ତେଲ୍ ବି ଟିକେ ଉପରକେ ଆସ୍ଲାନ। ତ ଆଜି ତାର୍ ମନ୍ଟା ଖୁସ୍ ହେଇଗଲା ମୋର୍ ରନ୍ଧା ଟିକେ ଦେଖିକରି। ଆଜି ମୋର୍ ମା ଟାଇମ୍ ପାଇଲା ବୋଲୁଛେ ଆଉ କେତେ ଖୁସ୍ ହେଇଯାଉଛି। ତ ହେନ୍ତା କଥା, କାଁ କରବ, ବେଶୀ ଲୋକ୍ ଥିଲେ ବି ନାଇଁ ହେବା, ଯଦି ଦୁଇ ଲୋକ୍ ତିନ୍ ଲୋକ୍ ଥିତ ତ କେଡ଼େ ସୁନ୍ଦର୍ ହେତା ବଲସି। ଆଉ ହେନ୍ତା ହେସି। ଇ ଲୁକ୍କୁ ହେନ୍ତା ଲାଗ୍ସି ବଲ ତ, ବାକି ଲୁକ୍ କେନ୍ତା ଲାଗ୍ବା ଯେ ଟିକେ ବତାବି। ସତ୍ କଥା ଏ। ତ ଇଟା ଦେଖୁନ୍, ମୁଇଁ ଚନାକେ ବି ଦେଇଦେଇଛେଁ। ଆଉ ଚନା ଦେଖୁନ୍, ଅଧା ଆଲୁ ଆଉ ଚନାରେ ମୁଇଁ ମିଶେଇକି ରାନ୍ଧି ବି ସାରିଥିଲି ନ ତରକାରୀ, ଆଉ ତାର୍ ଲାଗି ମୁଇଁ ରଖିଦେଇଥିଲି। କାଏଁଥିର୍ ଲାଗି ଆଲୁ ଆଉ ଚନାକେ ମୁଇଁ ସିଝେଇ ଦେଇଥିଲି ଏକେସାରି, ତ ସେଟା ସମସ୍ତେ ଘର ଯାକର୍ ଖାଏବେ, ଆଉ ଇଟା ତ ମୁଇଁ ତାହାକେ ଟିକେ କରିଦେଇଛେଁ ଅଲଗା। ତ ହେନ୍ତା ହେଇଛେ। ଆଲୁ ଦୁଇଟା ମୁଇଁ ରଖିଦେଇଥିଲି, ଆଉ ଏଥିରେ ଯେନ୍ତା ଟିକେ ମେଣ୍ଟ ହେବା ସେଥିର୍ ଲାଗି ବୋଲିକରି ମୁଇଁ ଚିଟକି ଦଉଛେଁ ଆଲୁ ଦୁଇଟାକେ। ତ ଆଜି ତାର୍ ମନ୍ ପୁରା ଖୁସି ହେଇଯାଉଛେ। ହଁ, କାଁ କରବ, ଏନ୍ତା ହେଇଯାଏସି। ଛୁଆମାନଙ୍କର୍ ମନ୍ ଥିବା ବି ଯେନ୍ଟା ସେଟା ବି କରି ନି ହୁଏ। ଇ ଲୋକର୍ ମନ୍ ତ ଛାଡ଼, ଇ ଲୋକର୍ ମନ୍ ପୁରା ଆର୍ ନାଇଁ ନ କେହେନ୍ସି ଜିନିଷ୍କେ ଖାଏବାର୍ କେ। ଏତେ ଲୋକ୍କେ ଯଦି କରବ, ଚକେଲ୍ ଟିକେ ମନ୍ କରବ ଇ ଲୋକ୍ ବଏଲେ ବି ନାଇଁ କଲେ ହେତେଟେ ନାଇଁ ହେବାର୍, ଘଣ୍ଟା ଘଣ୍ଟା କଲେ କି ହଉଛେ। ଜାଣା ଟିକେ ମନ୍ କରବ, ଘଣ୍ଟା ଘଣ୍ଟା କଲେ କି ହଉଛେ। ତ ସେଥିର୍ ଲାଗି ବୋଲି ଇ ଲୋକର୍ ମନ୍ ହିଁ ଆର୍ ନାଇଁ ନ, ବାକି ଛୁଆମାନଙ୍କୁ ତ ବାଧ୍ୟ ଫେର୍ କରି କରି ଦେବାର୍ କେ ପଡୁଛେ। ଆର୍ ତାଙ୍କର୍ ଇଚ୍ଛା ହେଲେ କେନ୍ତା ଭାଙ୍ଗବ କହ, ମା ବୁଆ ତ ହେଇଥିବ ଆଉ। ତ ମା ଟିକେ ଯଦି ନାଇଁ କରିପାରବ ତ ଆର୍ କାଣା ସେ ଆଉ କେନୁ ଖାଏବା? ତ ହେନ୍ତା। ହଁ, ଇଟା ଦେଖୁନ୍, ମୁଇଁ ପାଏନ୍ ପୁନା ଦେଇଦେଲି, ଆଉ ବେଶୀ ପାଏନ୍ ବି ନାଇଁ ଦେଇ, ଏନ୍ତାକେ ମୁଇଁ ଲୁଲୁଥା କର୍ମି, ଯେନ୍ଟା ଟିକେ ଟିକେ ଝୁଲ୍ ଥିବା, ନୋକ୍ ଝୁଲିଆ ବାଗିର୍ କର୍ମି। ଆର୍ ଲାଷ୍ଟକେ ଦେଖୁନ୍, ଗରମ ମସଲା ଟିକେ ମୁଇଁ ଦେଇ ଦଉଛେଁ। ଯେତେବେଲେ ଗରମ ମସଲା ଦେବ ନେ, ତ ବଢ଼ିଆ ବାସ୍ନା ଆଏସି ତୁନ୍ ଲାଷ୍ଟକେ। ତ ସମସ୍ତେ ତ ଜାନିଛନ୍, ବାକି ମୁଇଁ କହୁଛେଁ ମୋର୍ ତୁନ୍ର କଥା। ତ ବଢ଼ିଆ ବାସ୍ନା ବି ଆସ୍ଲା ଆଉ ବହୁତ ବଢ଼ିଆ ବି ଲାଗୁଥିଲା। ଆଉ ମୁଇଁ ତ ନାଇଁ ଖାଇ, ଲାଷ୍ଟକେ ଟିକେ ଛାଡ଼ି ଯାଇଥିଲା ଯେ, ସେଇଟା ଟିକେ ଚାଟି ଦେଖିଲି କେନ୍ତା ଲାଗା ବୋଲି, ତ ଦେଖଲାକେ ଭଲ୍ ଲାଗଲା। ତ ସିଏ ମନ୍ ଖୁସିରେ ପୁରା ଭରପୁର ଖାଏଲା। ଆଉ ଚାଲୁନ୍, ଏତେବେଲେ ଇଟା ମୋର୍ ଭାଞ୍ଜି ମାନେ ବି ତ ଆଇଛନ୍, ସେଥିର୍ ଲାଗି ବି କିଛି ବି କରି ନାଇଁ ହେବା। କାଏଁଥିର୍ ଲାଗି କି ଛୁଆମାନଙ୍କର୍ ଲାଗି ଗୁନ୍ଦିଲେଇ ଯିବାର୍ ହେସି, ଆଉ ହେଥିର୍ ଲାଗି ବି ନାଇଁ ହୁଏ କରି। ଯଦି ବି ବେଶୀ ଯାଉଥିତେ ବି, ବେଶୀ ଭ୍ୟୁ ଯାଏତେ କି ବେଶୀ ସବସ୍କ୍ରାଇବର ବଢ଼ତେ, ତ ଗୁଟେ ଇଚ୍ଛା ଲାଗତା ବି ତାହାଙ୍କୁ ବି ଧରି କରି କରବାର୍ କେ। ତ ହେନ୍ତା କରି ସେଥିର୍ ଲାଗି କରବାର୍ କେ ବି ଟିକେ ହେତେ ତାମାନେ ଇଣ୍ଟରେଷ୍ଟ ନାଇଁ ଲାଗେ, ନାଇଁ ଲାଗବା। ଆଉ ଇଟା ଦେଖୁନ୍, ମୋର୍ ତୁନ୍ ବି ଟିକେ ଫୁଟି ଆସ୍ଲାନ ଆଉ ହେଇ ବି ଗଲାନ। ଆଉ ମୋର୍ ପୁଅକେ ଦେଖୁନ୍, କେନ୍ତା ଖାଉଛେ ସେ ବସିକରି। ପୁରା ଆରାମସେ ଚକାମୁଲା ପାରିଛେ ଆଉ ଖାଉଛେ। ଆରାମସେ ଖାଉଛେ, କାହାନୁ ଆର୍ କଥା ନାଇଁ ବାର୍ତ୍ତା ନାଇଁ। ଆଉ ସେ ଭାତ୍ ଖାଇଲେ ବି କଥା ନାଇଁ। ହେଇଗଲାନ, କେତେ ବାଜିଲାନ? 3:30 ବାଜିଲାନ। ଆଉ ଇମାନେ ବି ଆଜିକା ବାହାରିଛନ୍ ଯିବେ, କାନ୍ଦିବେ। ଆଉ ସମସ୍ତେ ଯାକ ଡଗି ମାନେ କାନ୍ଦବେ ବୋଲଛେ ସେ। ଆଉ ଏଇଟା ବାହାରି ପଡ଼ିଛେ, ତା ଟାଇମ୍ ଦେ। ତ ଏଇଟା ନେବା, ଇ ଖାଇବା କାଣା ଆଣିଛି? ନାଇଁ କର। ମୁଗ୍ ଦାଲ୍ ଦୁଇଟା, ଆଉ ଚକୋଲେଟ୍ ଦୁଇଟା। ତ ଏଇଟା ନେବା, ତ ସମସ୍ତେ ଖାଦ୍ୟ କାଣା କାଣା ମାନେ ଦେଇଛନ୍। ଆଉ ତ ଧରିକି ଯିବା, ଏଇଟା ଖାଇବୁ। ଆଉ ସେ ତ ଖାଲି ଚକୋପାଏ ଖାଲି ଖାଉଛେନ, ଯେତେବେଲେ ଦେଖବ ଦିନ ରାତ ଖାଲି ଚକୋପାଏ ଖାଉଛନ୍ ନାଗା। ଏ ଆଦି, ଆଉ ଗୁଟେ ଏଇଟା ତାହାକେ ପିଟୁଛେନ, ତ ଏଇଟା ସେ ଖାଇ ହେଇଛେ। ଆଉ ଆଜି ଭିଡ଼ିଓ ହେନ୍ତା ଯିବାନ କିଛି ବି ନାଇଁ କରିପାରିଲି, କାଏଁଥିର୍ କି ଆଜି ଗୁଟେ ନୂଆ କାମଟେ ଆଇଛେ, ଯେନ୍ଟା କି ସିଲାବାର୍ ଉପରେ, ତ ସେଥିର୍ ଲାଗି ମୁଇଁ ଟିକେ ସାଡ଼େ ପଲେଇ ଗଲି, ଆଉ କିଛି ବି ନାଇଁ କରିପାରିଲି। ଆଉ ଦେଖୁନ୍, ମାଉ ଭଞ୍ଜାକେ କେନ୍ତା ହେଇଛେ। କେନ୍ତା ହେଇଛେ ସେ ଦେଖୁନ୍। ତାକେ ରାପିକରି ଦେଲେ ବି ହେନ୍ତା ଦିଶୁଛେ ନ। ମାର୍ କେଚରା ହେଇଯାଇଛେ। ଆଉ ଆମର ଆଧ୍ୟା ବେଲେ ଟିକଲିଟେ ସବୁବେଲେ ମାଖିଛେ, ତାପରେ ଚୁଟିଟେ ହେଇଛେ, ନା ଆଧ୍ୟା? ଚୁଟିଟେ ହେଇଛେ। ଆଉ ଇ ଗଲେ ବି ଆଜି ଘର ଦୁଆର ଛିନା ଲାଗ୍ବା, କାଏଁଥିର୍ କି ମିଲ୍କି ଯେନ୍ ଗଲା, ସେ ଗଲା ପରେ ଇମାନେ ଥିଲେ ଯେ କିଛି ନାଇଁ ଲାଗୁଥାଇ। ତ ମିଲ୍କି ଗଲା ପରେ କିଛି ନାଇଁ ଲାଗୁଥାଇ ଆଉ ଛିନା ବି ନାଇଁ ଲାଗୁଥାଇ ହେତେ। ତ ଆଜି ଆମେ ନାନୀ ସାଙ୍ଗେ କଥା ବି ହଉଥିଲୁ କି, ମିଲ୍କି ଗଲା ଯେ ଛିନା ନାଇଁ ଲାଗ୍ଲା ଇମାନଙ୍କର୍ ଲାଗି ବୋଲିକରି ହେନ୍ତା କଥା ହଉଥିଲୁ। ତ ସତ୍ କଥା, ବାକି ଆଜି ପଲେଇ ଗଲେ, ବହୁତ ଖରାପ ଲାଗ୍ବା, ଘର ଦୁଆର ଛିନା ଲାଗ୍ବା। ଆଉ ଇମାନେ ଥିଲେ ଦୁଇ ଜଣ ଯେ କେଚେର୍ ମେଚେର୍ କେଚେର୍ ମେଚେର୍ ହଉଥିଲେ ନ। ତାକର୍ ସବୁ, ଟିକେ ଇନ ଗୀତଟେ ଗାଇଦେ, ଟାଟା କହିଦେ, ବାଏ ବାଏ କହିଦେ ଟିକେ। ଟ୍ୱିଙ୍କଲ୍ ଟ୍ୱିଙ୍କଲ୍ ଗାଇଦେ। ଏଇଟା ଦେବି, ଟ୍ୱିଙ୍କଲ୍ ଟ୍ୱିଙ୍କଲ୍ ଗାଇ। ଟାଟା। ଆମର ଆଦ୍ୟା ଦେଖୁନ୍ ଟାଟା କରୁଛେ, ମିଲ୍କି ବି ଟାଟା କରସି, ଆଦ୍ୟା ବି ଟାଟା କରୁଛେ। ଟ୍ୱିଙ୍କଲ୍ ଟ୍ୱିଙ୍କଲ୍ ଗାଇଦେ। ତ ଆଜି ରାଇମ୍ସ ନାଇଁ ଗାଏ ନେ, ଆଜି ରାଇମ୍ସ ନାଇଁ ଖାଏ, ମାମୁଁ କେ ନାଇଁ ବୋଲୁଛେ, ଆଜି ରାଇମ୍ସ ନାଇଁ ଗାଏ। ଚାଲ ଯିମା। ଚାଲ, ଚାଲ, ଚାଲ। ହଁ, ଯା। ତ ସବୁ ଜିନିଷ୍ ବାହାର କରି ସାରିଲୁ, ସବୁ ବଟାକି ବାହାରି ସାରିନି ଆସି, ଦେଖୁନ୍। ତ ମୁଇଁ ଭାବୁଥିଲି ଭିଡ଼ିଓ କିଛି କରି ନାଇଁ ପାରେ ବୋଲି, ହେଲେ ବହୁତ କିଛି ଭିଡ଼ିଓରେ ହେଇଗଲା। ତ ଇଟା ଦେଖୁନ୍, ବାହାରିଛନ୍ ସବୁ ସାମାନ ମାନେ ଧରିକରି ବାହାରିଛନ୍। କେତେ ସାମାନ ଦେଖୁନ୍, ଘର୍ ପୁରା ଫୁଲ୍ ହେଇଛେ। ଯାହା ଅନଲାଇନରେ ମଗେଇଥିଲେ ସବୁ ପଲେଇ ଆଇଛେ ବି ଇନକେ। ତ ସବୁ ଇଟା ଟେମ୍ପୁରେ ଭରୁଛନ୍, ଫୁଲ୍ ହେଇଯାଇଛେ ଟେମ୍ପୁ, ପୁରା ପିକ୍ ହେଇଯିବା ଇଟା ଭରି ଭରି କରି। ତ ନାନୀ ବି ଅଧା ଲାଗୁଛନ୍, ନେଇ ଲାଗୁଛନ୍, ଆର୍ ମୋର୍ ପୁଅ ଫେର୍ ଅଧା ନଉଛେ। ତ ଏନ୍ତା କରି ଇଟା ସବୁ ନେଇକରି ଟେମ୍ପୁରେ ଭରା ହେବା। ଆଉ ଏତେବେଲେ ଇମାନଙ୍କୁ ଗଲେନି ପୁରା ଛିନା ଲାଗ୍ବା ମୁଇଁ ବୋଲୁଛେଁ ନ, କାଏଁଥିର୍ ଲାଗି ଛୁଆମାନେ ଥିଲେ ଗୁଟେ ଗୁନ୍ଦୁଲ୍ ଗାନ୍ଦୁଲ୍ ଅଛେ। ଆଉ ଇଟା ଇନେ ତାର୍ ସ୍ଲିପର ନେଇଯାଉଛେ ଉପରକେ ଦେଖୁନ୍, ତାର୍ ଚପଲଟା ଛାଡ଼ି ଦେଇଛେ ଉପରେ ଯେ ସେ ଉପରକେ ନେଇଯାଉଛେ। ତ ତାହାକେ ମୁଇଁ ଡାକୁଥିଲି ଉପରୁ ଆ, ପଡ଼ି ପୁଡ଼ା ଯିବୁ, ଏକଲା ନାଇଁ ଯା ବୋଲି। ତ ମୋର୍ ଭାଞ୍ଜି କହୁଥିଲେ ତଲେ ଅଛେ ମାଇଁ ବୋଲୁଥିଲେ। ଆଉ ଏଇଟା ଟିଉସନ୍ ଛୁଆମାନେ ଦେଖୁଛନ୍, କାଣା କରୁଛନ୍ ବୋଲି ଦେଖୁଛନ୍ ସେମାନେ ବି ଆମକୁ ଗାଁ ଗଣା ଯିବାଟା। ଏଇ ପୁରା ବଇଛ। ଟାଟା ଟିକେ କର ରେ, ଟାଟା। ଏ, ଟାଟା କର। ଏ ଆଦି, ଆଦ୍ୟା। ଇଆଡ଼େ ଦେଖ ରେ। କାଁ ଦେଖୁଛୁ ରେ? କାଁ ଦେଖୁଛୁ? ହାଡ଼େ ଡେଗନି। ଆମା, ଆମା, ଅଟୋରେ ଯାଉଛି। ଶୁନଲେ ଆଧ୍ୟାର ଗୀତ୍ ଗାଇବାଟା, କେନ୍ତା ବଢ଼ିଆ ସେ ଗାଏସି। ଆଉ ହେଟା ଗାଉଛେ ଟ୍ୱିଙ୍କଲ୍ ଟ୍ୱିଙ୍କଲ୍ ଲିଟିଲ୍ ଷ୍ଟାର୍ ଯେନ୍ ରାଇମ୍ ଅଛେ, ତ ଗୀତ ବି ଗାଏସି ଆଉ ତାର୍ ପରେ ପରେ ସେ ମ୍ୟୁଜିକ୍ ବି ବଜାସି ଟୁନ୍ରେ। ତ ହେନ୍ତା କରୁଥିଲା। ଆଉ ମୁଇଁ ତାଙ୍କର୍ ଇଟା ଲାଷ୍ଟ ଭିଡ଼ିଓ ବୋଧେ, ତ ସେଥିର୍ଲାଗି ବି ମୁଇଁ କରି ପକେଇଛେଁ। ଆଉ ଫେର୍ କେଭେ ଆସ୍ବେ କି ଜାନିଛେଁ। ଦେଖୁନ୍, ଇନ ଥିଲେ ବି ନାଇଁ ସେ ପଢ଼ି ଯିବା, ଇନକେ ସେନକେ ଯିବା ତ ଆନବାର୍ ନେବାର୍ ଲୋକ୍ ବି ନାଇଁ ହେବା। ସେଥିର୍ଲାଗି ବି ସେମାନେ ପାଖେ ଥିଲେ ବି ଆସି ଯାଇ ନାଇଁ ପାରନ୍। ଝନେକେ ଦରକାର୍ ପଡ଼୍ସି ସେ ମୋର୍ ଭାଞ୍ଜିକେ ଆସବାର୍ ଲାଗି। ଆଉ ଅଲଗାଟା ମାନେ ତ ସମସ୍ତେ ସ୍କୁଟି ବି ଶିଖି ପାରିଛନ୍, ଇମାନେ ବି ଶିଖିଛନ୍, ହେଲେ ଟିକେ ଏକଲା ଯା ଆସ ନାଇଁ କରନ୍। ଆଉ ଛୁଆମାନେ ଦେଖୁନ୍ ଦୁଇ ଦୁଇଟା, ସେଥିର୍ଲାଗି ବି ଯାଇ ଆସି ବି ନାଇଁ ହୁଏ। ଆଉ ଇଟା ଆସିକି ରହିଲେ, 10-15 ଦିନ ରହିଲେ, ତ ତାଙ୍କ ଟେମ୍ପୁ ପୁରା ଫୁଲ୍ ହେଇଗଲା ସାମାନ। ଆଉ ଦି ଛୁଆ ବି ଗଲେ, ଇ ଘର୍ ତ ଛିନା ଲାଗିଯାଉଛେ ଯେନ୍ତା ଗଲେ। ତ ଚାଲୁନ୍, ଆଜି ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ। ଆଉ ଯଦି ଟିକେ ବି ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍ ଟେ, ସବସ୍କ୍ରାଇବ୍ ଟେ କରବେ, ସପୋର୍ଟ ବି ଟିକେ କରବେ। ଆଉ ଇନେ ମୁଇଁ ରଖୁଛେଁ। ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଗୁଡ୍ ନାଇଟ୍।